Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛୁଁ ସମସ୍ତେ ଭଲ୍ ହେଇକରି ଥିବ, ଆମେ ବି ଭଲ୍ ହେଇକରି ଅଛୁଁ। ଆଜି ହଉଛେ ଶନିବାର, ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କର୍ମା। ଶନିବାର ଦିନରେ ପୁରା ଦିନ ମୁଇଁ କାଣା କରୁଛେଁ କାଣା ନାଇଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କର୍ମି। ଆଉ ସକାଲୁ ତ ଇମାନେ ଆସ୍ଲେ ଡ୍ୟୁଟିନୁ, ଆଉ ସେ ନାସ୍ତା ଧରି ଆଇଥିଲେ, ଖାଇଲେ, ପିଇଲେ, ଶୁଇଲେ। ତ ମୁଇଁ ସେନୁ ମୋର୍ ଘରର୍ କାମରେ ଲାଗିଗଲି। ତାରପରେ ଗାଧି ଗୁଡ଼ି କରି ମୁଇଁ ଏଛନିକା ନାସ୍ତା ନିହା କରେ କହୁଁ ତ ଭାବଲି ଭିଡିଓଟା ଷ୍ଟାର୍ଟ କରିଦେସି, ନାଇଁ ହେଲେ ଲେଟ୍ ହେଇଯିବା କହିକରି ଭିଡିଓଟା ଷ୍ଟାର୍ଟ କରିଦେଇଛେଁ। ଏଛନିକା ଭାତ୍ ବସାମି, ତାରପରେ ନାସ୍ତା କର୍ମି। ମୁଇଁ ସବୁବେଲେ ହେନ୍ତା କରସି କହୁନ୍ ତ, ପ୍ରାୟ ମୁଇଁ ଭାତ୍ ବସେଇ ଦେସି, ତାରପରେ ନାସ୍ତା କରସି। ନାସ୍ତା କରି ସାରିଲା ବେଲକେ ଭାତ୍ ଫୁଟିଯିବା ଠିକ୍ ଆରାମସେ, ସେନୁ ତୁନ୍ ଶାଗ୍ କାଟଲ, ରାନ୍ଧଲ, ଜଲ୍ଦି ସରିଯିବା। ତ ହେନ୍ତା ହିଁ କରସି। ଆଉ ଚାଲୁନ୍ ଫ୍ରେଣ୍ଡସ୍, ଭାତ୍ ବସାସି, ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆଉ କାଲକା ଯାଇଥିନୁ ଆମେ କାଳୀ ପୂଜା ଦେଖି, ତ ପରଦିନ ସେୟାର କରିଥିଲି, ତ କାଲିର ଭିଡିଓରେ ବେଶୀ ବେଶୀ ସେୟାର ନି କରି କହୁନ୍ ତ। ଆଉ ବହୁତ ଭିଡ, ବହୁତ ଭିଡ ଥିଲେ ଜାନିଛ ତ, ସେଥିର୍ଲାଗି ବୋଲିକରି ମୁଇଁ ହେଥିର୍ଲାଗି ନି ବେଶୀ ଭିଡିଓ ନି କରି କହୁନ୍ ତ। ଆଉ ଏତ୍କି ଭିଡ, ଆଉ ରୋଡରେ ବି ପୁରା ରୋଡ ଜାମ୍, ଟୋଟାଲି ଭିଡିଓ କରବାର୍ ଲାଗି ଇଚ୍ଛା ନି ହେଲା। ଯଦି ହେନ ପୁଲିସ ପୁଲିସା ଦେଖିଲେ ନି ପିଟିବେ ଇ ଲୋକକେ କହ, ତ ସେଥିର୍ଲାଗି ବୋଲି ନି କରି କହୁନ୍ ତ। ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ଆମର ଆଡ଼େ ପାଗ୍ ତ ଖରା କରୁଛେ କହୁନ୍ ତ। ତ ଚାଲୁନ୍, ମୁଇଁ କାଣା କରୁଛେଁ କାଣା ନାଇଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଫୁଲକୋବି ଆଲୁ ତରକାରୀ ରାନ୍ଧମି ଆଜକା, ଆପଣମାନଙ୍କର ସାଙ୍ଗେ ସେୟାର କରମି। Hello friends, good evening. ତ ଏଛନି ହେଇଗଲା ସନ୍ଧ୍ୟା ବେଲା ଟାଇମ୍ କହୁନ୍ ତ। ଭାତ ଭୁତା ବସାବା, ଆଜକା ଅଟା ନିନ, ତ ଭାବୁଛେଁ ଭାତ ରାନ୍ଧିଦେମି କି। ତାହାକୁ ହେଲେ ପଚରେଇଛେଁ, ସେ ହେଲେ କହୁଛନ୍ ଭାତ ରାନ୍ଧିଦେବ କହିକରି, ତ ଭାତ ରାନ୍ଧିଦେମା ଆଜକା। ଦେଖୁନ୍, ଫେର୍ ଗୁଟେ ଇଟା ବାହାରିଲା। କାଣା କହିବି, ଏନ୍ତା ବାହାରୁଛେ, କିଏ ଜାନିଛେ କାଏଁ ଏନ୍ତା ବାହାରୁଛେ। ତ ଭାତ ବନାମି ଆଉ କାଣା ରାନ୍ଧମି ଗା? ଦାଏଲ୍ ତ ନିନ, କେନ୍ତା କରଲେ ହେବା ଯେ। ପାତଲ ଘଣ୍ଟା ହେଣ୍ଡୁଆ ରାନ୍ଧିଦେବି ଆଉ ବିନ୍ସ ଭଜା କରବି, ହେନ୍ତା ଭାବୁଛେଁ। ତ କେନ୍ତା ଆଜକା ମୁଇଁ ଶୁଇ ପଡ଼ିଥିଲି, ବହୁତ ଲେଟ୍ ତକ୍ ଶୁଇ ପଡ଼ିଥିଲି। ଆଉ ନି ଶୁଇ ପଡ଼ଲେ ଭଲ୍ ନି ଲାଗେ। ମୋବାଇଲ ଦେଖୁଥିଲି ବେଲେ ଭାବଲି ନାଇଁ ଟିକେ ଶୁଇ ପଡ଼ସି, ରାତି ତ ଝୁମରା ନି ପଡ଼ବାର ଭଲସେ କହିଲି, ଦୁଇପହରେ ଶୁଇ ପଡ଼ିଥିଲି। ହେନ୍ତା। ଆଜକା ମୁଇଁ ବଜାର ଯାଇଥିଲି ଆଉ ମସରୁମ ଧରି ଆଇଛେଁ। ଦେଖୁନ୍, ଇଟାକେ 60 ଟଙ୍କା। ମତେ ବହୁତ ଭଲ୍ ଲାଗ୍ସି ବୋଲିକରି ମୁଇଁ ଧରି ପଲେଇ ଆସିଛେଁ, ସତ୍ କହୁଛେଁ। ମାନେ ବହୁତ ଭଲ୍, ମାନେ ବହୁତ ଭଲ୍ ଲାଗ୍ସି, ମୋର ଫେଭରେଟ୍ ଏ କହେଲେ ଚଲେ। ତ ସେଥିରେ ଧରି ପଲେଇ ଆଇଛେଁ। 60 ଟଙ୍କା କହୁଥିଲା ଯେ ମୁଇଁ 50 ଟଙ୍କା ଦେଲି କହୁନ୍ ତ। ଆମର ଆଡ଼େ ଯେ ଇଟା 40 ଟଙ୍କା ଲେଖା ପକେଟ୍, ଆଉ ଇଆଡ଼େ 60 ଟଙ୍କା, କାଣା କହେବ। ତ କାଣା ଟିକେ ନାସ୍ତା କରସି, ତାରପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେ। କାଣା ନାସ୍ତା କରମି ଯେ କି ଜାନିଛେ। ଭାତ ଟିକେ ବସାମି, କେତେ ଟାଇମ୍ ହେଇଗଲାନ? 7 ବଜିଗଲାନ। ଭାତ ବସାସି ଆଗ, ତାରପରେ ଆପଣମାନଙ୍କର ସାଙ୍ଗେ କଥା ହଉଛେ। ସୋ ଫ୍ରେଣ୍ଡସ୍, ମୁଇଁ ତ ଭାତ ବସେଇଥିଲି, ଦେଖିପାରୁଥିବେ, ଏଇଟା ଭାତ ବି ହେଇଗଲାନ କହୁନ୍ ତ। ଏଛନିକା ଭାତ ଉତରାବି। ଆଉ ଏଛନିକା ରାନ୍ଧମି କାଣା କହୁନ୍ ତ, ମୁଇଁ ଆଜକା ଆନିଛେ ଛତୁ ପ୍ୟାକେଟଟେ, ତ ମସରୁମ ସେ ବଟନଟା କହୁନ୍ ତ, ତ ମୁଇଁ ଆପଣଙ୍କୁ ଦେଖଉଛେ। ତ କାଲକା ମୁଇଁ ରାନ୍ଧବି ଭାବୁଥିଲି ଏଇଟା, ତ ମୋର ହଜବେଣ୍ଡ କହିଲେ, କାଲକା ତ ତମେ ଘରେ ଏକଲା ଥିବ, ଆଉ ଏକଲା କାଣା ରାନ୍ଧୁଥିବ କହିଲେ ବେଲେ, ଏଛିନି ରାନ୍ଧିଦେମି, ସେମାନେ ଥିବେ, ସେମାନେ ବି ଖାଇ ପକାବେ ଟିକେ। ଆଉ କାଲକା ଯଦି ଅଗିଲବା ହେଲେ ମୁଇଁ ସକାଲେ ତୁନତୁନାରେ ଜାନେ କୁକର ଥି ଭାତ ଯୁଡେ ରାନ୍ଧିଦେଲେ ହେଇଯିବା ମୋର୍। ତ ଚାଲୁନ୍ କାଟସି, ମୁଇଁ ଭାତ କେ ଉତରାସି ଆଉ କାଟବି, ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଭାତଟା କେତେ ହେଇଛେ ଯେ ଟିକେ ଦେଖିଦେସି। ହେଇଗଲାନ ଭାତ, ଟିକେ ଆଁଟ ଆଁଟ ଲାଗୁଛେ ତ କହୁନ୍ ତ, ଯେ ହେଇଗଲାନ, ଉତରେଇ ଦେମା ଏଖନକା। କ୍ୟାମେରା ଷ୍ଟାଣ୍ଡରେ ଲଗାସି ଆଉ। କ୍ୟାମେରା ଷ୍ଟାଣ୍ଡରେ ଲଗାସି, ଫିର୍ ଆପଣମାନଙ୍କର ସାଙ୍ଗେ କଥା ହଉଛେ। ସୋ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ଇଟା ହେଇଗଲାନ ସନ୍ଧ୍ୟା ବେଲର ଟାଇମ୍, ଆଉ ଇଟା ମୁଇଁ ମୋବାଇଲକେ ଷ୍ଟାଣ୍ଡରେ ରଖିଦେଲି। ତାରପରେ ଇଟା ଏଖନିକା ଭାତ ହେଇଗଲାନ, ଭାତକେ ଉତରେଇ ଦେବି କହୁନ୍ ତ। ଆଉ ତାରପରେ ଖୁରିଗିନା ବି ଯୁଡ଼େ ଅଛେ, ସେଟା ଧୁଇଦେବି, ଧୁଇ ମାଜି ଦେବି। ତାରପରେ ମୋର୍ ହଜବେଣ୍ଡ କହିଛନ୍ କି ଯେ ଛତି ଆନିଥିଲି ମୁଇଁ, ଆପଣମାନଙ୍କୁ ଦେଖେଇଛେଁ, ତ ସେ ଛତି ତରକାରୀ ବନାମି ଆଉ ହେଣ୍ଡୁଆ ଟମାଟର ବନାମି କହୁନ୍ ତ। ତ ଆପଣମାନେ ଦେଖୁନ୍ ଆଗକେ ଆଗକେ, ମୁଇଁ ରାନ୍ଧା ବଢ଼ା ସବୁ ଆପଣମାନକର୍ ସାଙ୍ଗେ ସେୟାର କରମି। ଆଉ କିନି ମତେ ଇ ଟାଇମ୍ ଥି ବହୁତ ଭୋକ୍ ଲାଗୁଥିଲା, କାଣା ଖାଇମି କହୁଥିଲି, କିନ୍ତୁ ଯୁଡ଼େ ଜାଣା ହେଲେ ନି ଖାଇବ ହେଲେ କିନି 10:30 ବଜା ତକ୍ ରହେବାର୍ ନି ହେ ରହି, ସତ୍ କହବାର୍କେ ଗଲେ। ତ ଇଟା ଭାତ୍ ଉତରେଇ ସାରଲି ଆଉ ଆସଲି। ଏଇଟା ଛତି ଛୁତା କି ଆଲୁ କିଛି ବି ମୁଇଁ ନି କାଟିଥାଇନ ବେଲେ ଗୁରସ୍କେ ଗରମ୍ କରିଦେମି ଏଖନିକା ଆଉ ବସେଇଦେମି। ଆଉ ତାର୍ପରେ ଏଇଟା ଖୁରିଗିନା ମାଜବାର୍ ଅଛି ବେଲେ ମୁଇଁ ସେ କଢ଼େଇ ହେଲେ ମେଲା କରମି ସବୁକେ ଆଉ ରଖମି କହୁନ୍ ତ। ଆଉ ଏଛନିକା କଢ଼େଇ ବି ମେଲା କରି କରି ନେଇଯାଇଥିଲି ନ, ଆଘନୁ ମେଲା କରିଦେଇଥିଲି କହୁନ୍ ତ, କ୍ୟାମେରା ଷ୍ଟାଣ୍ଡରେ ରଖବାର୍ ଆଘନୁ। ତ ମୁଇଁ ଭାବଲି ଜଲ୍ଦି ଜଲ୍ଦି ଖୁରିଗିନାକେ ସବୁକେ ମାଜି ଦେସି ଆଉ ସେନୁ ତୁନ୍ ରାନ୍ଧବି କହିକରି। ତ ଗ୍ୟାସ୍ ବନ୍ଦ କରିଦେଲି, ଖୁରିଗିନା ମାଜିଦେମି, ତାର୍ପରେ ଛତି କାଟବି, ଛତିକେ ଭଲ୍ କରି ଧୁଇ କରି କାଟବି, ତାର୍ପରେ ରନ୍ଧା ବଢ଼ା କରବି, ଆପଣମାନକର୍ ସାଙ୍ଗେ ସେୟାର କରମି ସବୁ। ଆପଣମାନେ କଣ୍ଟିନ୍ୟୁ ଥାଉନ୍ ଯେ ଜାନିପାରବେ ଭିଡ଼ିଓ ଥି କାଣା କରୁଛେଁ କାଣା ନାଇଁ। ଆଉ ବେଶୀ ବେଶୀ ଭିଡ଼ିଓ ହିଁ ମୁଇଁ ନି କରିପାରବାର୍, କାଁ ହେଲେ ମୋର୍ ଦିହେଁ କିନି ମାନେ ଭାବୁଥିବେ ଏତେ ଭଲ୍ ଅଛେ, ଆକ୍ଟିଭ୍ ଅଛେ, ଖାଉଛେ, ପିଉଛେ, ରହୁଛେ, ଆଉ କାଁ ହେଇଛେ କହିକରି, କିନ୍ତୁ ନିନ, ଟିକେ ଭଲ୍ ନିନ, ମୋର୍ ଦିହେଁ ଟିକେ ଖରାପ୍ ଅଛେ କହୁନ୍ ତ, କାଣା କହେମି। ତ ଭୁଜନି ହାତେ ମାଜୁଛେଁ ବେଲେ ଡେର୍ହି ହାତେ ଧରିଛେଁ ଲେଖେ, ମାନେ ଭୁଜନି ହାତେ ଧରିଛେଁ, ଡେର୍ହି ହାତେ ମାଜୁଛେଁ ଲେଖେ ଫ୍ରଣ୍ଟ କ୍ୟାମେରା ହେ କିନି। ଆର ଥରନୁ ମାନେ କାଲିଠାନୁ ଭାବୁଛେଁ ବ୍ୟାକ୍ କ୍ୟାମେରା କରି କରି କରମି କହୁଛେଁ କହୁନ୍ ତ। ବ୍ୟାକ୍ କ୍ୟାମେରା କରି କରବ ବେଲେ ଜଲ୍ଦି ଏଡ଼ିଟିଂ କରବାର୍ ଲାଗି ଟିକେ ମାନେ ବେଶୀ ଟାଇମ୍ ଲାଗିଯାଉଛେ ଫ୍ରଣ୍ଟ କ୍ୟାମେରାରେ କରବାର୍ ଲାଗି। ହେଲେ ମୁଇଁ ତ ଭାବୁଛେଁ ବ୍ୟାକ୍ କ୍ୟାମେରାରେ ହିଁ କରମି କହୁଛେଁ। ବ୍ୟାକ୍ କ୍ୟାମେରାରେ କରବ ବେଲେ କିନି ଜଲ୍ଦି ସେଟା ଏଡ଼ିଟିଂ କରବାର୍ ବେଲେ ଜଲ୍ଦି ଜଲ୍ଦି ସେଟା ମାନେ ହଉଛେ କହୁନ୍ ତ, ସେଟିଂ କରବାର୍ ଲାଗ୍ସି କିନି ବେଲେ ସେନେ ଜଲ୍ଦି ଜଲ୍ଦି ସେଟିଂ ହେଇଯାଉଛେ। ତ ସେଥିର୍ଲାଗି ଭାବୁଛେଁ ବ୍ୟାକ୍ କ୍ୟାମେରାରେ ହିଁ କରମି କହି, ନାଇଁ ହେଲେ କିନି ଏଡ଼ିଟିଂ କରବାର୍ ଲାଗି ଏତେ ଟାଇମ୍ ଲାଗିଯାଉଛେ, ଅଧା ଘଣ୍ଟାନୁ ଘଣ୍ଟେ ପାଖାପାଖି ଏଡ଼ିଟିଂ। ମାନେ ମତେ ଏଡ଼ିଟିଂ କରବାର୍ ଲାଗି ନି ଟାଇମ୍ ଲାଗ୍ବାର୍, ସେଟା ସେଟିଂ ହେବାର୍ ଲାଗି ହେନ୍ତା ଲାଗୁଛେ କହୁନ୍ ତ। ତ ସେଟା ଥିଲା କଥା। ଆଉ କାଏଲ୍କା ତ ଆଏ ଭାଇ ଦୁଜ୍, ଭାଇ ଦୁଜ୍ର ଭିଡ଼ିଓ ଯଦି ହେବା ହେଲେ ମୁଇଁ ପକେଇଦେମି, ଆପଣମାନକର୍ ସାଙ୍ଗେ ସେୟାର କରିଦେମି କହୁନ୍ ତ। ତ ସମସ୍ତଙ୍କୁ ହେପି ଭାଇ ଦୁଜ୍। ଇ ଭିଡ଼ିଓଟା ପଡ଼ଲା ବେଲକେ ଭାଇ ଦୁଜ୍ ହେଇଯାଇଥିବା ନ, ଭାଇ ଦୁଜ୍ ଦିନ ଇ ଭିଡ଼ିଓଟା ପଡ଼ବା। ତ ଇଠାନେ କେନ୍ତା ଭାଇ ଦୁଜ୍ ମନାଲେ ଯେ ମୁଇଁ ଆପଣମାନକର୍ ସାଙ୍ଗେ ଯଦି ହେବା ହେଲେ ସେୟାର କରିଦେମି କହୁନ୍ ତ। କହେବି ଟିକେ କ୍ଲିପ୍ଟା ଦିଅ ମତେ କହିକରି, ଯଦି ଦେବେ ବେଲେ ମୁଇଁ। ସେନ ଆଣ୍ଟି ଘରେ କରିଛନ୍ କହୁନ୍ ତ, ଭଏସ୍ ଓଭର୍ ଦେଲା ଟାଇମ୍ରେ ସେମାନେ ଭାଇ ଦୁଜ୍ କଲେ ବେଲେ ମତେ ଭିଡ଼ିଓ କରବାର୍ ଲାଗି ଡାକିଥିଲେ, କିନ୍ତୁ କିନି ଫଟୋ ଭିଡ଼ିଓ ଉଠାବାର୍ ଲାଗି ବେଲେ ମୁଇଁ ମୋର୍ ମୋବାଇଲଟା ନେବାର୍ ଲାଗି ପାସରି ଦେଲି ଆଉ ନି ନେଇକରି ଗଲି କହୁନ୍ ତ। ତ ଇଠାନେ ମୁଇଁ ଏଖନିକା ଛତିକେ ସନ୍ଥଲି ଦେଇଥିଲି, ଆଲୁକେ ବି ଭାଜି ଦେଇଥିଲି ଆଉ ଛତିକେ ହେଲେ ତେଲ୍ ଥି ଟିକେ ସନ୍ଥଲି ଦେଇଥିଲି। ତାର୍ପରେ ଏନ ତେଲ୍, ସୁର୍ଷୋ, ମସଲା ଦେଇକରି ଇଠାନେ ଏଖେନକା ଦଉଛେଁ କହୁନ୍ ତ। ପିଆଜ୍ ନି ଦେଇନ, ପିଆଜ୍ ପେଷ୍ଟ କରିଥିଲି ବେଲେ ନି ଦେଇ, ଜହ ପିଆଜ୍ ଦେଲେ ହେଲେ ମତେ ଭଲ୍ ନି ଲାଗେ, ତ ସେଥିର୍ଲାଗି ବୋଲି। ଇଟା ଦେଖିପାରୁଥିବେ, ମସଲା ଥି ହଲ୍ଦି, ନୁନ୍ ସବୁ ଦେଇଦେବି ଏଖେନକା, ଆଉ ମିର୍ଚା ପାଉଡ଼ର ବି ଦେଇଦେବି ଟିକେ। ଆଉ ଇଟା ଛତି ବି ଭାଜି କରି ରଖିଛେଁ, ଆପଣମାନଙ୍କୁ ମୁଇଁ ଦେଖଉଛେଁ କହୁନ୍ ତ। ଦେଖୁନ୍, ଇଟା ଛତି ଆଉ ଆଲୁକେ ଭାଜି କରି ଏଥି ରଖିଛେଁ। ଆଲୁକେ ଆଘ ଭାଜି ଦେଲି ତେଲ୍ ଥି ଟିକେ, ଆଉ ସେନୁ ହେଇଗଲା ବେଲେ ଛତିକେ ସେନୁ ଦେଇଦେଲି କହୁନ୍ ତ ଫ୍ରେଣ୍ଡସ୍। ଏନ୍ତା କିଛି ମୁଇଁ ଘରେ ଏକଲା ଥିଲେ କାଁ କରବ କହ? ସେମାନେ ଯାଇଛନ୍, ଇ ଟାଇମ୍ ଥି ଡ୍ୟୁଟି ଯାଇଛନ୍, ଆଉ ମୁଇଁ ଘରେ ଏକଲା ଅଛେଁ, ରାନ୍ଧୁଛେଁ ବାଢ଼ୁଛେଁ। ଆଉ କିନି ମତେ ରାସନ୍ ଭି ଆନି ଯିବାର୍ ଅଛେ, ତ ମୁଇଁ କାଏଲ୍ ନାଇଁ ହେଲେ ପରଦିନ ଯିମି। ଫୋନ୍ କରିକରି ପଚରାମି, ଯଦି ଯାଅ ଆନି ଆସ୍ବ କହେବେ ବେଲେ ଯିମି। କିନ୍ତୁ କିନି ଯିମି କହିକରି ଭାବୁଛେଁ, କିନ୍ତୁ ଏତ୍କି ସାରା ସାମାନ ଅଛେ କିନି ଥରେ ଥି ମୁଇଁ ଆନି ନି ପାରେ। ତ ଦେଖ୍ମି, ଅଧା ଅଧା କରି ନାଇଁ ହେଲେ ଆନବାର୍ ଲାଗି ହେଲେ ଚେଷ୍ଟା କରବି। ହେବା ହେଲେ ଯିମି କାଏଲ୍କେ ଆଉ ଆନବି। ତ ହେବା ହେଲେ ଆପଣମାନକର୍ ସାଙ୍ଗେ ସେୟାର କରମି, ନାଇଁ ହେଲେ ରାସନ୍ ଆନି ସାରଲେ ଆପଣମାନକର୍ ସାଙ୍ଗେ ସେୟାର କରମି କହୁନ୍ ତ। ତ ସେମାନେ କାଏଲ୍ ଡ୍ୟୁଟି ଯିବେ, ତ ଫୋନ୍ କରିକରି ପଚରାମି, ଯଦି ହଁ ଯା ଆନି ଆସ୍ବୁ କହେଲେ ମୁଇଁ ଯିମି ଆନି ଆସ୍ମି। ପାଖେ ଅଛେ, ବେଶୀ ଦୂର୍ ନିନ ସତ୍ କହେବାର୍କେ ଗଲେ। ତ ସେଟା ଥିଲା କଥା। ଏଛିନିକା ଏଠାନେ ମୋର୍ ଯାଏଁ ଜାଣା ଦେବାର୍ କଥା ମସଲା ମୁସଲି ସବୁ ଦେଇ ଦଉଛେଁ ମୁଇଁ ଏଠାନେ କହୁନ୍ ତ। ଆଉ କିନି ଆମେ ଯେନ୍ ଯାଇଥିଲୁଁ ଇନ କାଲୀ ପୂଜା ଦେଖି, ହେନ କିନି ଗୁଟେ ଫ୍ରାଏ, ଇଟା କାଏଁ କି ଇଟା ସ୍ପ୍ରିଙ୍ଗ ପଟାଟୋ କେନ୍ତା ବିକସନ୍ କି ହେନ୍ତାଟା, ସେଥି ମସରୁମ୍ର ଭି ସେଟା ଥିଲା, ଆଉ ହେଟା ଫ୍ରାଏ କରି କରି ହେନ୍ତା ଦଉଥିଲେ। ଆଉ ପନିର୍ ଆଉ ମସରୁମ୍ ଦୁହିଥିର୍ ଥିଲା। ତ ମୁଇଁ ଦିନେ ଗଲି ଯେ ପନିର୍ର ଖାଇଲି, ଦିନେ ଗଲି ଯେ ମସରୁମ୍ର ଖାଇଲି, ବହୁତ ଟେଷ୍ଟି ଲାଗୁଥିଲା। ଆପଣମାନକର୍ ସାଙ୍ଗେ ସେୟାର୍ ନି କରି କହୁନ୍ ତ। ମୋର୍ ହଜବେଣ୍ଡ ତ ଲାଜକୁରାନ୍ ଦେଖସନ୍, କ୍ୟାମେରାରେ ଭି ନି ଆସବାର୍, ମୁଇଁ ଏକଲା ନ ଆସିଛେଁ। ଆଉ ଭିଡ଼ିଓ ଟିକେ କରିଦିଅ କହିଲେ ଭିଡ଼ ଭାଡ଼ ଥି ତାମାନେ କାହିଁ ଭିଡ଼ିଓ କରବେ? ଯାହା ଭିଡ଼ିଓ ମୁଇଁ କରିଛେଁ ସେତ୍କି ନ, ତାହାକର୍ କ୍ୟାମେରାରେ ସେମାନେ ଯେନ୍ଟା ଟିକେ ରଞ୍ଚେ ଭିଡ଼ିଓ କରିଛନ୍ ହେତ୍କି ନ ବାସ୍। ଆଉ ଇଦି ପାତଲଘଣ୍ଟା ହେଣ୍ଡୁଆ ଭି ହେଇଗଲାନ। ପାତଲଘଣ୍ଟା ହେଣ୍ଡୁଆ ଭି ଇଦି ବସେଇଛେଁ କହୁନ୍ ତ, ସେଦି ଭି ସେଟା ଢାପି ଢାପି କରି କରୁଛେଁ ଦୁହି ସାଇଡ଼୍ ଆଡ଼େ। ତ ଦେଖୁନ୍ ଭିଡିଓଟା। ଆଉ କାଣା କହେମି, ସବୁ ପାସରି ଦେଲି ଲେଖେ ଲାଗୁଛେ। ରାନ୍ଧି ରୁନ୍ଧା ସାରସି, ଫିର୍ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି କରି ଦେଖାମି। ଆଉ ଫେର୍ ଆଗକେ ଆଗକେ ମୁଇଁ କିନି ସର୍ଟ ଭିଡିଓ ଡେଲି ଦେବାର୍ ଲାଗି ଚେଷ୍ଟା କରୁଛେଁ ଯେ କିନି ସର୍ଟ ଭିଡିଓ କିନି ମୁଇଁ ମୋର୍ କହୁଛେଁ, ଯେନ୍ତା କହିଥିଲି, ମୁଇଁ ସେଲ୍ଫି ଷ୍ଟିକ୍ଟା ଆନବାର୍ ଲାଗି ମୁଇଁ ମୋର୍ ମା ଘରନୁ ପାସରି ଦେଲି, ସେଥିର୍ଲାଗି ବୋଲି ମତେ ସର୍ଟ ଭିଡିଓ ବନାବାର୍ ଲାଗି ବହୁତ ପ୍ରୋବ୍ଲେମ୍ ହଉଛେ କହୁନ୍ ତ। ସେଥିର୍ଲାଗି ବୋଲିକରି ନି ବନାବାର୍ ସର୍ଟ ଭିଡିଓ, ନାଇଁ ହେଲେ ସବୁଦିନେ ଗୁଟେ ଗୁଟେ ସର୍ଟ ଭିଡିଓ ଦେମି ବୋଲି ମୁଇଁ ଭାବିଥିଲି। ତ ସେଲ୍ଫି ଷ୍ଟିକ୍ ଯିମି ଫେର୍ ଘେ ଆନବାର୍ ଅଛେ, ଯିବାର୍ ଅଛେ ବେଲେ ଧରିକରି ଆସ୍ମି। ଆଉ ଇଦି ହେଇଗଲା ଛତି ତରକାରୀ ଆଉ ଟମାଟର ଝୋଲ୍, ହେଣ୍ଡୁଆ ଟମାଟର ବି ଇଟା ଫୁଟୁଛେ କହୁନ୍ ତ। ତ ଇଟା ଫୁଟବା ହେଲେ ହେଇଗଲା। ତ ଆଜି ଏନ୍ତା କିଛି ଥିଲା, ଆଉ ସକାଲର୍ ତୁନ୍ ଟିକେ ବି ଥିଲା, ଆଉ ଭାତ୍ ବି ରାନ୍ଧି ସାରିଛେଁ। ତ ଫ୍ରେଣ୍ଡସ୍, ଭିଡିଓଟା ଭଲ୍ ଲାଗଲେ ସବସ୍କ୍ରାଇବଟେ ଆଉ ଲାଇକ୍ଟେ ନିଶ୍ଚୟ କରିଦେବେ। ଇଟା ଭାତ୍ ବି ହେଇଯାଇଛେ, ଦେଖିପାରୁଥିବେ, ଆଉ ଗୁରସ୍ ବି ଗରମ କରିଦେଇଛେଁ କହୁନ୍ ତ। ତ ଆଜି କିଛି ମୋର୍ ଦିନ ଏନ୍ତା କଟଲା, ଆପଣମାନଙ୍କର ଦିନ କେନ୍ତା କଟିଛେ ଯେ କମେଣ୍ଟ କରିକି ନିଶ୍ଚୟ କହେବେ। ଆଉ ଦିଆଲି ବି କେନ୍ତା ମନାଲେ ହେଟା ବି କମେଣ୍ଟ କରିକରି କହେବେ। ତ ଇଟା ଦେଖୁନ୍, ଛତିଟା ହେଇଗଲାନ, ଏଛିନି ବନ୍ଦ କରିଦେମି। ତ ଚାଲୁନ୍, ପରେ ଟିକେ ଫେର୍ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ସୋ ଫ୍ରେଣ୍ଡସ୍, ଏଛିନିକା ମୁଇଁ ରାନ୍ଧି ବାଢ଼ି ସାରଲି କହୁନ୍ ତ। ଇଟା ଦେଖୁଥିବେ, ଶାଢ଼ୀ ଶୁଖାଲା ହେଇଛେ, ମୁଇଁ ନିହା ବି ଶଙ୍ଖଲେ, ତ ଶଙ୍ଖଲିମି କାଲକେ। ଆଉ ଆଜକା ରାନ୍ଧିଛେଁ ମସରୁମ୍ ଆଉ ଆଲୁ ଦେଇକରି ତରକାରୀ। ବଟମ୍ ଛତିର କିନି ମାନେ ପକୋଡ଼ା କଲେ ବି ଭଲ୍ ଲାଗ୍ସି କହୁନ୍ ତ। ପକୋଡ଼ା କରମି ଭାବୁଥିଲି, କିନ୍ତୁ ସେମାନେ ନି ଖାଆନ୍ ତ ତାହାକର୍ ଲାଗି ବୋଲି ମୁଇଁ ତରକାରୀ କରିଦେଇଛେଁ। ଆଉ ହେଣ୍ଡୁଆ ଟମାଟର ରାନ୍ଧି ଦେଇଛେଁ, ବାସ୍ ଏତ୍କି। ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର୍ ଭିଡିଓଟା ଇନ ଏଣ୍ଡ କର୍ମା। ମୋର୍ ହଜବେଣ୍ଡ ଯାଇଛନ୍ ଡ୍ୟୁଟି, 10, 10:30 ଭିତରେ ଆସିହେବେ, ମାନେ 10:05-15 ମିନିଟ୍, ମାନେ କାଣା କହେବି, ଯଦି କିନି ରେଲୱେ ଫାଟକ ଅଛେ ଏଠାନେ ତାକର୍ ଯିବାର ରାସ୍ତା ଥି ଡ୍ୟୁଟି ଥି, ଯଦି ରେଲୱେ ଫାଟକ ନାଇଁ ପଡ଼ିଥିବା ହେଲେ 5ରୁ 7 ମିନିଟ୍ ଥି ପଲେଇ ଆସନ୍, ଆଉ ଯଦି ପଡ଼ିଯାଇଥିବା ହେଲେ ଅଧା ଘଣ୍ଟା ଲାଗିଯାଏସି କହୁନ୍ ତ ସେନେ ଅଟକିଲେ। ତ ସେଟା ଥିଲା କଥା। ଆଉ କାଣା କହେମି, ଚାଲୁନ୍ ଆଜି ଭିଡିଓଟା ଇନ ଏଣ୍ଡ କରୁଛେଁ। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଆମର ଚ୍ୟାନେଲରେ କିଏ ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ। ଦେଖା କର୍ମା କାଲକେ ନୂଆ ଭିଡିଓରେ। ଆଉ ଆଜିର୍ ଭିଡିଓ ବି ମାନେ ଭିଡିଓ ମାନେ ଛୋଟ ଛୋଟ ଆସୁଛି, କାଣା କର୍ମି ଦେଖିମି। କାଲ୍ ବି ପୁରା ଦିନ ଏକଲା ରହେମି ତ ଭିଡିଓ ଏତେ ବନାବାର ଚାନ୍ସ ହିଁ ନିନ। ସନ୍ଧ୍ୟା ବେଲେ ଯଦି ହେବା ବେଲେ ଫେର୍ ଆପଣମାନଙ୍କର ସାଙ୍ଗେ ସେୟାର କର୍ମି। ସକାଲ ବେଲେ ବନାମି ଟିକେ କେତେ ହେନ୍ତା। ଆଉ ସେମାନେ ନି ଥିଲେ ତ ଏକଲା ଥିମି ଆଉ ରନ୍ଧା ବଢ଼ା ତ ହଏନି କହ। କୁକରରେ ଖାଲି ଭାତ ଟିକେ ବନେଇଦେମି ମୋର୍ ଏକଲା ଲାଗି। ତ ଚାଲ, ଦେଖା କର୍ମା ନେକ୍ସଟ ଭିଡିଓରେ। କାଲକେ ବାକି କଥା କହେବି ସବୁ।